Hello everyone, welcome to our channel Maths Beginning. ଆଜି ଆମେ ତୃତୀୟ ଅଧ୍ୟାୟର ଅଭ୍ୟାସ କାର୍ଯ୍ୟ 3.2 କରବାର୍ ଲାଗି ଯାଉଛୁଁ। ତ ଆସୁନ୍ ଆମେ ଇଟାକେ ଷ୍ଟାର୍ଟ କର୍ମା। ଦେଖୁନ୍, ପହଲା ନମ୍ବର କହୁଛେ କ୍ୱେଶ୍ଚନ ନମ୍ବର 1। କ୍ୱେଶ୍ଚନ ନମ୍ବର 1 କାଣା କହୁଛେ ଦେଖମା ଆମେ। ଖାତାରେ ତିନୋଟି ବିନ୍ଦୁ ଚିହ୍ନିତ କରି ସେଗୁଡ଼ିକର ନାମ ଦିଅ ବୋଲଛେ। କିଛି କରବା ନାଇନ, ଆପଣମାନେ ଆପଣର ଖାତାରେ ତିନିଟା ବିନ୍ଦୁ ଦେବେ, ନା ତିନିଟା ବିନ୍ଦୁ ଦେବେ, ଆର୍ ଇମାନଙ୍କର ଖାଲି ନାଁ ଲେଖବାର ଅଛି। ବୋଇଲେ ଇଟା ହଉଛେ A ବିନ୍ଦୁ, ଇଟା ଭାବି ନିଅ B ବିନ୍ଦୁ, ଆଉ ଇଟା ଭାବି ନିଅ C ବିନ୍ଦୁ। ବୋଇଲେ ଆମେ ପହଲା କ୍ୱେଶ୍ଚନ କହୁଛେ, ତିନିଟା ବିନ୍ଦୁ ଦେବାର ଅଛି, ଆଉ ସେମାନଙ୍କର ନାମକରଣ କରବାର ଥିଲା। ବେସ୍, କ୍ୱେଶ୍ଚନ ନମ୍ବର 1 ଖତମ। କ୍ୱେଶ୍ଚନ ନମ୍ବର 2 କେ ଦେଖମା। କ୍ୱେଶ୍ଚନ ନମ୍ବର 2 କାଣା କହୁଛେ? ଦୁଇଟି ସରଳ ରେଖା ଅଙ୍କନ କରି ସେମାନଙ୍କର ନାମ ଦିଅ। ଇହାଦେ ଆମକେ ଦୁଇଟା ସରଳ ରେଖା ଅଙ୍କନ କରବାର ଅଛି। ଭାବିନୁ ଏଇଟା ଗୋଟେ ସରଳ ରେଖା, ଇତାର ନାଁ ଦେଇଦେନି AB। ଆଉ ଗୋଟେ ସରଳ ରେଖା ଅଙ୍କନ କରମି, ଇତାର ନାଁ ଦେଇଦେନି C ଆଉ D। ତ ଏଟାକେ ଯେତେବେଲେ ଆମେ ଲେଖସୁଁ ନାମକରଣ ହିସାବେ, ତ AB ସରଳ ରେଖା ବୋଲମା, ଏଟା ସରଳ ରେଖା ଉପରେ ତାର ରହବା, ହେନ୍ତା ଇନେ CD ସରଳ ରେଖା କହେମା। ବେସ୍, କ୍ୱେଶ୍ଚନ ନମ୍ବର 2 କାଣା କହିଥିଲା? ଦୁଇଟା ସରଳ ରେଖା ଅଙ୍କନ କର ଆଉ ସେମାନଙ୍କର ନାମକରଣ କର, ବୋଇଲେ ସେମାନଙ୍କର ନାଁ ଦିଅ କହିଥିଲେ। ଏଟା ଥିଲା କ୍ୱେଶ୍ଚନ ନମ୍ବର 2। ଇହାଦେ ଆସୁନ୍ ଆମେ ଦେଖମା କ୍ୱେଶ୍ଚନ ନମ୍ବର 3 କାଣା କହୁଛେ। ତୁମ ପାଖ ଆଖରେ ଦେଖୁଥିବା ତିନୋଟି ସରଳ ରେଖା, ତିନୋଟି ବକ୍ରତଲ ଓ ତିନୋଟି ସମତଲର ଉଦାହରଣ ଦିଅ। ବୋଇଲେ ଆପଣମାନେ ଯେନ୍ ଚାରିଆଡ଼େ ଦେଖୁଛନ୍, ତ କେନେ ସରଳ ରେଖାର ଉଦାହରଣ ଅଛେ, କେନେ ବକ୍ରତଲର ଉଦାହରଣ ଅଛେ, କେନେ ସମତଲର ଉଦାହରଣ ଅଛେ, ତିନ୍ ତିନଟା ଲେଖାନ୍ ଆମକେ ଉଦାହରଣ ଦେବାର ଅଛେ। ତ ଦେଖୁନ୍, ଇନେ ପହଲା ଆମେ କ୍ୱେଶ୍ଚନ ନମ୍ବର 3ର ସରଳ ରେଖା ବାଲାର ଉଦାହରଣ ଦେମା। ସରଳ ରେଖା ବାଲାର। ତ ସରଳ ରେଖାର କାଣା କହେମା? ଦେଖୁନ୍, ଇ ବହିର ଧାରକେ ଆମେ ସରଳ ରେଖା କହିପାରମା, ସିଧା ସିଧା ଅଛେ। ତ ଏଇଟା ଆମେ କହିପାରମା ବହିର ଧାର, ଏଇଟା ସରଳ ରେଖା ଆମେ କହିପାରମା ବିଲକୁଲ। ହେନ୍ତା ଆପଣମାନେ ସ୍କେଲ ଦେଖିଥିବେ, ସ୍କେଲ ବି ଏନ୍ତା ସିଧା ସିଧା ଥିସି। ତ ସ୍କେଲର ଧାର, ଆମେ ଦୁଇଟା ଉଦାହରଣ ପାଏନା। ଆଉ ଗୁଟେ ବି ଆପଣମାନେ ନେଇପାରବେ, କିମ୍ବା ଯେନ୍ତା କି ସ୍କେଲ ହେଲା, ବହି ହେଇଗଲା, କିମ୍ବା ଯେକୌଣସି ଗୁଟେ ଆମର ଯେନ୍ତା ଇଟା ଅଛେ ହ୍ୱାଇଟ ବୋର୍ଡ, ହ୍ୱାଇଟ ବୋର୍ଡର ବି ଧାର ହେଇପାରବା, ହ୍ୱାଇଟ ବୋର୍ଡ, ହ୍ୱାଇଟ ବୋର୍ଡର ବି ଧାର ହେଇପାରବା। ଦେଖୁନ୍, ଏଇ ହ୍ୱାଇଟ ବୋର୍ଡର ବି ଧାର କାଣା ହେସି? ସିଧା ସିଧା ଛାଡ଼ଥିସି, ବୋଇଲେ ସରଳ ରେଖା ଟାଇପର। ବହିର ଧାର ଯେନ୍ତା, ସ୍କେଲର ଧାର ଯେନ୍ତା, ଏନ୍ତା ହ୍ୱାଇଟ ବୋର୍ଡର ବି ଧାର ସେମ୍। ତ ଆମକେ ତିନିଟା ଉଦାହରଣ କହିଥିଲା, ତିନିଟା ନେମା। ଆଉ ଇହାଦେ ଆମେ ନେମା ବକ୍ରତଲ। ବକ୍ରତଲ। ବକ୍ରତଲ ବେଲେ କେନ୍ତା ଥିବା? ଏନ୍ତା ଗୋଲ ବାଗେ ଥିବା। ଗୋଲ ବାଗେ ଥିବା ବେଲେ ଯେନ୍ତା କି କାଚ ଗୋଲିର ପୃଷ୍ଠ, କାଚ ଗୋଲିର ପୃଷ୍ଠ। ଆପଣମାନେ କାଚ ବାଟି ଦେଖିଥିବେ, ସେ ତାର ପୃଷ୍ଠ କେନ୍ତା ଥିସି? ଗୋଲାକାର ଥିସି, ବେଲେ ବକ୍ର ବାଗିର ଥିସି କି ନି, ବକ୍ରତଲ। ହେନ୍ତା କହିପାରିବେ ବଲ୍, ବଲ୍‌ର ପୃଷ୍ଠ, ଫୁଟବଲ ହଉ କିମ୍ବା ଟେନିସ୍ ବଲ୍ ହଉ, ସବେ ଆପଣମାନେ ଦେଖିଥିବେ ଯେ ସେ ତାର ବକ୍ରତଲ ଏକା ଥିସି, ସିଧା ବକ୍ରତଲ ହେଇବା। ଆଉ ଆମେ କହିପାରମା କାଚ ଗୋଲି, ବଲ୍‌ର ପୃଷ୍ଠ, କିମ୍ବା ସିଲିଣ୍ଡର ଦେଖିଥିବେ, ସିଲିଣ୍ଡରର ପୃଷ୍ଠ, ସିଲିଣ୍ଡରର ପୃଷ୍ଠ। ସିଲିଣ୍ଡର ବି ଏନ୍ତା ଥିସି, ଯେନ୍ତା କି ଆପଣମାନେ ଦେଖିଥିବେ ଏନ୍ତା ସିଲିଣ୍ଡର, ସିଲିଣ୍ଡର ଏନ୍ତା ଥିସି ବେଲେ ବକ୍ରତଲ ଥିସି, ଇଟାକେ ସେ ବକ୍ରତଲ କହେସନ୍। ଇଟା ବି ତିନିଟା ହେଇଗଲା ଉଦାହରଣ। ଆଉ କହିଛେ ସମତଲ, ତ ସମାନ ଥିବାର କଥା ଇହାଦେ। ସମତଲର ଉଦାହରଣ ଆମକେ ତିନିଟା ନେବାର ଅଛି। ସମତଲ ବେଲେ ଇ ବହିର ପୃଷ୍ଠ ସମତଲ ହେବା କି ନି, ବହିକେ ଯେନେ ବି ରଖିଦେଲେ ସମାନ ହିସାବରେ ଆସି। ତ ବହିର ପୃଷ୍ଠ, ବହିର ପୃଷ୍ଠ କହିପାରମା ଆମେ। ତାପରେ ଆମେ କହିପାରମା ଗୋଟେ ଇଟା, ଇଟା, ଗୋଟେ ଇଟାର ପୃଷ୍ଠ। ଆଉ ଆମେ କହିପାରମା ବେଲେ ଗୋଟିଏ କ୍ୟୁବ ବା ଘନ, ଗୋଟିଏ ଘନ ବସ୍ତୁର ପୃଷ୍ଠ। ଇମାନେ ସବୁ ସମତଲରେ ଯିବେ, ଯେନ୍ଟା କି ସମାନ ହିସାବେ ସମତଲ ସାଙ୍ଗେ ମିଶିକି ରହୁଥିବେ। ବହିର ପୃଷ୍ଠ ଏଇଟା ଯେନ୍ତା ସମାନ ଅଛେ ସିଧା ସିଧା, ତ ଏଟାକେ ବହିର ପୃଷ୍ଠକେ ଆମେ ସମତଲରେ ନେମା। ଗୋଟେ ଇଟାକେ ବି ଯେନେ ରଖା ହେଇଥିବା ଆରାମ ସେ ସମତଲରେ ରହେବା, ଇଆଡ଼େ ସିଆଡ଼େ ନି ହୁଏ। ଆର୍ ଗୋଟେ ଘନ ବସ୍ତୁ, ଘନ ବସ୍ତୁ ବୋଇଲେ ଯେନ୍ତା କ୍ୟୁବ ଆମେ କହିପାରମା, ଯେନ୍ କ୍ୟୁବ ମାନେ ଆପଣ ମାନେ ଖେଲସନ୍, ହେ କ୍ୟୁବ କେ ବି ଯେନେ ବି ରଖବେ ଆରାମ ସେ ରହେସି। ହେନ୍ତା ଇଟା ମାନେ ଆପଣ ମାନେ ଦେଖିଲେ ତିନ୍ ତିନ୍ଟା ଉଦାହରଣ କହିଥିଲା, ତ ଆମେ ତିନ୍ ତିନ୍ଟା ଉଦାହରଣ ନେମା। ନମ୍ବର 4, ନିମ୍ନରେ ଚିତ୍ର ଥିବା ଗାରମାନଙ୍କ ମଧ୍ୟରୁ କେଉଁ ଗୁଡ଼ିକ ସରଳ ରେଖା ଓ କେଉଁ ଗୁଡ଼ିକ ବକ୍ର ରେଖା, ସେଟା ଆମକେ ଚିହ୍ନବାର ଅଛି। ତ ଇଟା ମାନେ ସେ ଚିତ୍ର ମାନେ ମୁଇଁ କାଟି ଦେଇଛେଁ, କେନ୍ଟା ସରଳ ରେଖା ଆର୍ କେନ୍ଟା ବକ୍ର ରେଖା ଯେ ଆମକେ ଚିହ୍ନବାର ଅଛି। ଦେଖ, କ ନମ୍ବର କାଣା ଅଛି? ଇଟା ରେଖାଟା ବାଁକଡ଼ି ଅଛି, ବୋଇଲେ ଇଟା ଇଆଡ଼୍ ସିଆଡ଼୍ ଏନ୍ତା କରି ଯାଇଛେ, ତ ଇଟା ବକ୍ର ରେଖାରେ ଯିବା। ଇଟା ସିଧା ଅଛେ, ତ ଇଟା ସରଳ ରେଖା, ଗ ବି ସରଳ ରେଖା। ଇଟା କେନ୍ତା ଅଛେ? ଗୋଲାକାର ଅଛେ, ଇଟା ବକ୍ର ରେଖା। ଆଉ ଇଟା ବି କାଣା ହେବା? ଆମର ସରଳ ରେଖାରେ ଯିବା। ତ ଇଟା ଦୁଇଟା ପୃଷ୍ଠ ଭଙ୍ଗା ଯାଇଛେ, ଏନା ସୂଚନା ବି ଦେଇଛେ। ଚିତ୍ର ରେ ଥିବା ରେଖାଟି ବହିର ପୃଷ୍ଠାକୁ ଦୁଇଟି ଭାଗରେ ପରିଣତ କରାଯାଇଛି। ବୋଇଲେ ଏଇ ବହିର ପୃଷ୍ଠା କାଁ କରାହେଇଛେ? ଏଟା ଦୁଇ ଭାଗରେ ପରିଣତ କରାହେଇଛେ, ଏନ୍ତା କରି ସିଧା ଇଆଡ଼େ ଭାଗେ, ଇଆଡ଼େ ଭାଗେ, ଏଟା ପ ଭାବିନୁ, ଏଟା ଫ ଭାବିନୁ। ତ ହେନ୍ତା ହିସାବେ କରାହେଇଛେ। ତ ଏଇ ଯେନ୍ ଗାର୍ ଅଛେ, ଏଟା କେନ୍ଥିନ୍ ଯିବା? ସେଟା ବି ସରଳ ରେଖାରେ ଯିବା। ତ ଇନେ ଯଦି ମୁଇଁ କହେମି, ସରଳ ରେଖା ବାଲା କିଏ କିଏ? କ ନମ୍ବର ସରଳ ରେଖାରେ ନି ଯାଏ, ଖ ଯିବା। ଗ ନମ୍ବର ବି ଚିତ୍ର ଯିବା, ଘ ନି ଯାଏ, ঙ ନମ୍ବର ଚିତ୍ର ଯିବା। ଆଉ ବକ୍ର ରେଖାରେ କିଏ ଯିବା? ବକ୍ର ରେଖାରେ କ ନମ୍ବର ଚିତ୍ର ଯିବା ଆଉ ଘ ନମ୍ବର ଚିତ୍ର ଯିବା। ତ ଆପଣମାନେ ବୁଝିପାରିଲେ, ନମ୍ବର 4 ଚିତ୍ର ମାନେ ଦିଆ ହେଇଥିଲା, କେନ୍ଟା ସରଳ ରେଖୀ ଆଉ କେନ୍ଟା ବକ୍ର ରେଖୀ, ସେଟା ଆମକେ ଚିହ୍ନାବାର ଥିଲା। କ୍ୱେଶ୍ଚନ ନମ୍ବର 5 କେ ଟିକେ ଭଲସେ ବୁଝବେ। ଦେଖୁନ୍, ତୁମ ଖାତାରେ ଗୋଟିଏ ବିନ୍ଦୁ ଚିହ୍ନିତ କର ଓ ତା ମଧ୍ୟ ଦେଇ ସାତଟି ସରଳ ରେଖା ଅଙ୍କନ କର, ସେହି ବିନ୍ଦୁ ଦେଇ ଆଉ କେତୋଟି ସରଳ ରେଖା ଅଙ୍କନ କରିପାରିବ ବୋଲଛେ। ତାହେଲେ ଆପଣମାନେ ଖାତାରେ ଯେକୌଣସି ଜାଗାରେ ଗୋଟେ ବିନ୍ଦୁଟେ ଦେବେ, ଆଉ ଇ ବିନ୍ଦୁ ଦେଇକରି ପହଲା ସାତଟା ସରଳ ରେଖା ଅଙ୍କନ କରୁନ୍। ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ, ଭାବି ନଉନ୍ ଇଟା ସେ ବିନ୍ଦୁ, ସାତ। ତ ଇଟା ସେ ବିନ୍ଦୁ ଭାବି ନଉନ୍, ଟିକେ ବଡ଼ କରିଦଉଛେଁ, ଯେନ୍ଟା କି ଆମକେ ଘିଚବାର୍ ଲାଗି ସହଜ ହେବା। ତ ଆମେ ଦେଖନା ଯେ ଆମେ ଇ ବିନ୍ଦୁ ଦେଇକରି ସାତଟା ସରଳ ରେଖା ଅଙ୍କନ କରିପାରନା। କିନ୍ତୁ ଇନେ ଆଉ ଗୁଟେ ଜିନିଷ କହିଛେ, ସେହି ବିନ୍ଦୁ ଦେଇ ଆଉ କେତୋଟି ସରଳ ରେଖା ଅଙ୍କନ କରିହେବ? ଇ ବିନ୍ଦୁ ଦେଇକରି ଆଉ ସରଳ ରେଖା ଅଙ୍କନ କରି ହେବା କେଁ ବୋଲଛେ? ବିଲକୁଲ ହେବା। ଆପଣମାନେ ଯେତେଟା ଚାହେବେ ସରଳ ରେଖା ଇନେ ଅଙ୍କନ କରିପାରବେ। ଏନ୍ତା ଚାହୁଁଥିବେ ବୋଇଲେ ଏଇଟା କରୁଥିବେ ନା, ଘିଚୁଥିବେ ନା, ସରଳ ରେଖା ମାନେ ଅଙ୍କନ ହଉଥିବା ନା। ବୋଇଲେ ଆମେ ଜାନନା ଯେ ଗୋଟିଏ ବିନ୍ଦୁ ଦେଇ ଅସଂଖ୍ୟ ସରଳ ରେଖା, ଅସଂଖ୍ୟ ସରଳ ରେଖା ଅଙ୍କନ କରିହେବ। ବୁଝିପାରିଲେ ଆପଣମାନେ? କ୍ୱେଶ୍ଚନ ନମ୍ବର 5 କାଣା କହିଥିଲା? ଗୁଟେ ବିନ୍ଦୁ ଦେଇ ସାତଟା ସରଳ ରେଖା ଅଙ୍କନ କର ବୋଲିଥିଲା। ଆଉ ଯଦି ହଉଛେ ବୋଇଲେ ଅଙ୍କନ କରୁନ୍ ବୋଲିଥିଲା। ତ ଆମେ ଦେଖନା ଯେ ବହୁତଟେ ଆମେ ସରଳ ରେଖା ଅଙ୍କନ କରିପାରମା। ତ ଏଥିରୁ ଆମେ ଇଟା ଜାନନା ଯେ ଗୋଟିଏ ବିନ୍ଦୁ ଦେଇ ଅସଂଖ୍ୟ ସରଳ ରେଖା ଅଙ୍କନ ଆମେ କରିପାରମା। କ୍ୱେଶ୍ଚନ ନମ୍ବର 6 କେ ବୁଝୁନ୍ ଭଲସେ। ତୁମ ଖାତାରେ A ଓ B ନାମକ ଦୁଇଟି ବିନ୍ଦୁ ନିଅ ଓ ଉଭୟ ବିନ୍ଦୁକୁ ଧାରଣ କରୁଥିବା ସରଳ ରେଖା ଅଙ୍କନ କର। ଏପରି କେତୋଟି ସରଳ ରେଖା ଅଙ୍କନ କରିପାରେ? ଦେଖୁନ୍, ଇନେ ଭଲସେ ଧ୍ୟାନ ଦଉନ୍, ଇନେ ଦୁଇଟା ବିନ୍ଦୁ କହିଛେ ଆମକେ। ତ ଇନେ ଗୁଟେ ବିନ୍ଦୁ ନେଇଗନି, ଆଉ ମୁଇଁ ଗୁଟେ ଇନେ ବିନ୍ଦୁଟେ ନେଇଗନି। ଆପଣମାନେ ଯେକୌଣସି ଇନେ ନଉନ୍, ଇନେ ନଉନ୍, ଯେନ୍ତା ଠାନେ ନେଇପାରେନ୍। ଭାବି ନଉନ୍ ଇ ବିନ୍ଦୁକେ A ନାମ ଦେନି, ଆଉ ଇ ବିନ୍ଦୁକେ B ନାମ ଦେନି। ଆଉ ଇ ଦୁଇଟାକେ ମୁଇଁ କାଁ କରମି? ସରଳ ରେଖାରେ ପରିଣତ କରମି। ତ ମୁଇଁ କାଁ କରମି? ଏଟାକେ ସଂଯୋଗ କରମି ଏନ୍ତା କରି। ତ ମୁଇଁ ଇନେ କେତେଟା ସରଳ ରେଖା ଅଙ୍କନ କରିପାରନି? ଆମେ ଦୁଇଟା ବିନ୍ଦୁରେ କେତେଟା ସରଳ ରେଖା ଅଙ୍କନ କରିପାରନି? ଗୁଟେ ନ। ଦୁଇଟା ବିନ୍ଦୁରେ ଆମେ ଗୁଟେ ସରଳ ରେଖା କେବଳ ଅଙ୍କନ କରିପାରମା। ତ ଇନେ କହିଛେ, ଏପରି କେତୋଟି ସରଳ ରେଖା ଅଙ୍କନ କରିପାରିବା? କେବଳ ମାତ୍ର ଗୋଟିଏ। କେବଳ ମାତ୍ର ଗୋଟିଏ ସରଳ ରେଖା ଅଙ୍କନ କରି ହେବ। ତାହେଲେ ଆମେ ଦୁଇଟା ବିନ୍ଦୁ ଦେଇକରି ଗୋଟିଏ ସମତଲରେ ଦୁଇଟା ବିନ୍ଦୁ ଯଦି ଚିହ୍ନଟ କରନା, ତାହେଲେ କେବଳ ମାତ୍ର ଗୋଟିଏ ସରଳ ରେଖା ଏକା ଅଙ୍କନ କରି ପାରମା। କ୍ୱେଶ୍ଚନ ନମ୍ବର 7 କେ ଧ୍ୟାନ ଦେବେ। ଇନେ ଦୁଇଟା କ୍ୱେଶ୍ଚନ ଅଛେ, ଗୋଟେ କ ରେ ଅଛେ, ସାଧାରଣ ବିନ୍ଦୁ ଥିବା ଦୁଇଟି ସରଳ ରେଖା ଅଙ୍କନ କର, ସେହି ଦୁଇ ସରଳ ରେଖାକୁ ନାମକରଣ କର, ସାଧାରଣ ବିନ୍ଦୁର ନାମ ଦିଅ P। ସାଧାରଣ ବିନ୍ଦୁ ଥିବା ବେଲେ ତାର ଅର୍ଥ ଏଇ ଦୁଇ ସରଳ ରେଖା ପରସ୍ପରକୁ ଛେଦ କରିଥିବେ, ତାପରେ ସିନା ଗୋଟେ ସାଧାରଣ ବିନ୍ଦୁଟେ ଉତ୍ପନ୍ନ ହେବା ଦୁଇଟା ସରଳ ରେଖାର। ଏଟା ଭାବିନୁନ୍ AB ସରଳ ରେଖା ଆଉ ଏଟା CD ସରଳ ରେଖା। ତ ଇନେ କହିଛେ ସାଧାରଣ ବିନ୍ଦୁର ନାମ ଦିଅ କାଣା ବୋଲିକରି? P। ତ ଇତାର ନାଁ ଦେଇଦେନା ଆମେ କାଣା? P। ବେଶ, ତ ଏଇଟା ଆମର ଥିଲା 7 ନମ୍ବର କ। ଆମକେ ସାଧାରଣ ବିନ୍ଦୁ ଥିବା ଦୁଇଟି ସରଳ ରେଖା ଅଙ୍କନ କରବାର ଅଛେ, ସେହି ଦୁଇ ସରଳ ରେଖାକେ ନାମକରଣ କରବାର ଅଛେ, AB ଆଉ CD ନାଁ ଦେନା, ଆଉ ସାଧାରଣ ବିନ୍ଦୁ ନାଁ ଦେବାର ଅଛେ P। ବେଶ, କ୍ୱେଶ୍ଚନ ନମ୍ବର କ। ଇହାଦେ ଆମେ ଖ କେ ଦେଖମା, ଇନେ ଟିକେ ଧ୍ୟାନ ଦେବେ। କ୍ୱେଶ୍ଚନ ନମ୍ବର ଖ ରେ, ତୁମ ଖାତା ଉପରେ ଯେ କୌଣସି ସାତଟି ବିନ୍ଦୁ ନିଅ, ସେଗୁଡ଼ିକର ନାମ ଦିଅ, ସେଗୁଡ଼ିକ ଏକରେଖୀ ହେଉଛନ୍ତି କି, କିପରି ଜାଣିଲ? ସାତଟା ବିନ୍ଦୁ ନେବାର ଅଛେ ଆମକେ। 6, 7। ଇଟାର ନାଁ ଭାବିଦେମି A, B, C, D, E, F, G। ଇ ବିନ୍ଦୁଟା ଏକରେଖୀ ବିନ୍ଦୁ ଏ କାଁ ବୋଲିଛେ? ନାଇଁ ହେଇପାରେ ଏକରେଖୀ ବିନ୍ଦୁ। ଏକ ରେଖାରେ ବୋଇଲେ ସିଧା ସିଧା ଆସବାର କଥା ସରଳ ରେଖାରେ। ଏଟା ତ ଇନକେ ପଲେଇ, ଇନକେ ପଲେଇ ଯିବା, ଏନ୍ତା ପଲେଇ ଯିବା, ଏନ୍ତା, ଏନ୍ତା, ଏନ୍ତା ଏଟା ହେଇଯିବା। ତ ଏଟା ବକ୍ରରେଖୀ ହେଇଯିବା। ଆଉ କୌଣସି ବି ଯଦି ଏକରେଖୀ ବିନ୍ଦୁ ହେବାର ଅଛେ ବୋଇଲେ ତିନିଟା ବିନ୍ଦୁ ଗୋଟିଏ ସରଳ ରେଖାରେ ରହିବାର ଅଛେ। ତ ଏଇଟା କାଣା ହେଲା? ଏଇଟା ଏକରେଖୀ ବିନ୍ଦୁ ହେଇ ନି ପାରେ। ତ ଏଇଟାକେ ଆମେ କହିପାରମା ଅଣରେଖୀ ବିନ୍ଦୁ। ଏଟାକେ ଆମେ କହିପାରମା ଅଣରେଖୀ ବିନ୍ଦୁ। ଏକରେଖୀ ବିନ୍ଦୁ ବୋଇଲେ ଯେନ୍ଟା ଗୋଟିଏ ସରଳ ରେଖାରେ ଆସବାର କଥା ତିନିଟା ବିନ୍ଦୁ, ସେଟାକେ ଆମେ କହିମା। ତ ଆପଣମାନେ ଜାନଲେ, ଆପଣମାନେ ଯେ କୌଣସି ସ୍ଥାନରେ ଯେନ୍ ଯେନ୍ ଜାଗାରେ ବି ନେଇଯିବେ ସାତଟା ବିନ୍ଦୁ, ସେଗୁଡ଼ିକର ନାମ ଦେଇଦେବେ। ପହଲା ନାଁ ମାନେ ନାମକରଣ କରବେ। ତାପରେ କହିଛେ ସେଗୁଡ଼ିକ ଏକରେଖୀ ଆଏ କେନ୍ ବୋଲିଛେ, ଏକରେଖୀ ନି ହେଇପାରନ୍, କାଏଁ ଗୋଟିଏ ରେଖାରେ ସେମାନେ ନି ଆସବାର। ଆଉ ଏମାନକେ ଆମେ ଅଲଗା ନାଁ ଯଦି କହିପାରମା ବୋଇଲେ ଅଣରେଖୀ ବିନ୍ଦୁ ଆମେ କହିପାରମା। କ୍ୱେଶ୍ଚନ ନମ୍ବର 8 କେ ଆମେ ଭଲସେ ବୁଝମା। ଗୋଟିଏ ସମତଲରେ ଥିବା ତିନୋଟି ସରଳ ରେଖା, ତିନିଟା ସରଳ ରେଖା ପରସ୍ପରକୁ ଅତି କମରେ କେତୋଟି ବିନ୍ଦୁରେ ଛେଦ କରିବେ ଆଉ ଅତି ବେଶୀରେ କେତୋଟି ବିନ୍ଦୁରେ ଛେଦ କରିବେ ବୋଲଛେ। ଦେଖୁନ୍, ତିନିଟା ସରଳ ରେଖା ଆମକେ ନେବାର ଅଛି, ତ ତିନିଟା ପରିସ୍ଥିତି ଆମକେ ଦେଖାବାର ପଡବା। ଭାବେ ନୁନ୍, ଏନ୍ତା ସରଳ ରେଖା ଗୁଟେ ଆସୁଛେ, ଏଇଟା ଗୋଟେ ସରଳ ରେଖା ଆସୁଛେ, ଆଉ ଏଇଟା ଗୋଟେ ସରଳ ରେଖା ଯାଉଛେ। ତ ଏମାନକେ ଯଦି ଆମେ ଆଗକେ ବଢ଼ାମା, ଏନ୍ତା ବଢ଼ବା, ଏଇଟା ଏନ୍ତା କରି ବଢ଼ବା। ତ ଇନେ କାଣା ହେବା? କୌଣସି ଗୁଟେ ଜାଗାରେ ଛେଦ କରବା। ତ ଇନେ କେତେଟା ବିନ୍ଦୁ ହେଲା? ଏକଟି। ଏଟା ପହଲା ଚିତ୍ର ଭାବିନୁନ୍, କ ନମ୍ବର ଚିତ୍ର। ଖ ନମ୍ବର ଚିତ୍ରରେ ମୁଇଁ କାଁ କରସି, ତିନିଟା ସରଳ ରେଖାକେ ଏନ୍ତା ଛେଦ କରାତେ। ଚିତ୍ର ନମ୍ବର ଖରେ। ତ ଇନେ କାଣା ହେଲା? ଇନେ କେତେଟା ବିନ୍ଦୁରେ ଛେଦ କଲା ଏଇଟା? ଇନେ ବି ଏକଟି, ଇନେ ବି କାଣା ହେଇଯିବା? ଏକଟି ବିନ୍ଦୁ। ଏଇଟା ଚିତ୍ର ନମ୍ବର ଖରେ। ଦେଖୁନ୍, ଚିତ୍ର ନମ୍ବର କରେ ବି ତିନିଟା ସରଳ ରେଖାକେ ଆମେ ବଢ଼ାନା ବେଲେ ଇନେ କେନେ ଗୁଟେ ମାନେ ଛେଦ କରବେ ଆଗକେ ଯାଇକରି, ଏଇଟା ଗୁଟେ ବିନ୍ଦୁ ହେଲା। ହେନ୍ତା ଯଦି ମୁଇଁ ଆଉ ଗୁଟେ ଚିତ୍ରରେ ଦର୍ଶାତି, ତିନି ସରଳ ରେଖା ଗୁଟେ ବିନ୍ଦୁରେ ଛେଦ କରିଦେତି, ତ ଇନେ ବି ଗୁଟେ ବିନ୍ଦୁରେ ହେଲା। ଆଉ ଗୁଟେ ଆମେ କରିପାରମା କେ? ବିଲକୁଲ କରିପାରମା। ଭାବି ନୁନ୍, ମୁଇଁ କେନ୍ତା କରନି, ଏନ୍ତା ସିଧା କାଟେ ଘିଚିନି, ଇଆଡୁ କାଟିଦେନି, ଇଆଡୁ କାଟିଦେନି। ତ ଇନେ ଦେଖୁନ୍ କେତେଟା ବିନ୍ଦୁରେ ଛେଦ କଲା। ଏଇଟା ବି ସରଳ ରେଖା ସବୁ। ଚିତ୍ର ନମ୍ବର ଗ। ଇନେ କେତେଟା ବିନ୍ଦୁରେ ଛେଦ କଲା ଏଇଟା? ତିନଟି। ଏଇଟା ଗୁଟେ ବିନ୍ଦୁ, ଏଇଟା ଗୁଟେ ବିନ୍ଦୁ, ଆଉ ଏଇଟା ଗୁଟେ ବିନ୍ଦୁ। ତ ଆପଣମାନେ ଏଇଟା ଦେଖୁନ୍, ଇନେ ଯେନ୍ କହିଛେ ଗୋଟିଏ ସମତଲରେ ଥିବା ତିନୋଟି ସରଳ ରେଖା, ତିନିଟା ସରଳ ରେଖାର କଥା ପଡ଼ିଛେ, ଅତି ବେଶୀରେ, ଅତି କମରେ କେତୋଟି ବିନ୍ଦୁରେ? ଯଦି ଅତି କମରେ କହେମା, ଅତି କମରେ ଏକଟି ବିନ୍ଦୁରେ ଛେଦ କରବେ, ଆଉ ଯଦି ମୁଇଁ ଅତି ବେଶୀରେ କହେନି, ଅତି ବେଶୀରେ ତିନଟି ବିନ୍ଦୁରେ ଛେଦ କରି ପାରବେ। ତ ଆମେ ଜାନନା ଯେ ସମତଲରେ ଥିବା ତିନଟା ସରଳ ରେଖା ଅତି କମରେ ଗୁଟେ ନ ବିନ୍ଦୁରେ ଛେଦ କରି ପାରବେ, ଆଉ ଯଦି ଆମେ ଅତକା ସେଟାକେ ଛେଦ କରାବାର୍ ଲାଗି ଚେଷ୍ଟା କର୍ମା ଅତକା ବିନ୍ଦୁରେ, ତାହେଲେ ଅତି ବେଶୀରେ କେତେଟା? ତିନଟା ସରଳ ରେଖାରେ ସେମାନେ ଛେଦ କରି ପାରବେ। କ୍ୱେଶ୍ଚନ ନମ୍ବର 9 ବହୁତ ଆସାନ ହେ। ଆପଣମାନେ କାଁ କରବେ? ସ୍କେଲ ବ୍ୟବହାର କରବେ, ଏନ୍ତା ସ୍କେଲ ରଖବେ ଖାତାରେ, ଆଉ ଦୁଇଟା ସରଳ ରେଖା ଅଙ୍କନ କରବେ, ଯେପରି ସରଳ ରେଖା ଦ୍ୱୟ ସମାନ୍ତର ହେବାର କଥା। ସମାନ୍ତର ବେଲେ କାଣା ହେବା? ଦେଖୁନ୍, ସ୍କେଲ ବ୍ୟବହାର କରବେ ଆପଣମାନେ, ଏନ୍ତା କରି। ଏଟା ଦୁଇଟା ସରଳ ରେଖା ଅଙ୍କନ କରନି, ଭାବି ନିଅନି ତାର ନାଁ L ଆର୍ ତାର ନାଁ M। ଦୁଇଟା ସମାନ୍ତର ହେବାର କଥା। ସମାନ୍ତର ବେଲେ କାଣା? ଇମାନେ ପରସ୍ପର ଆଗକେ ଯାଇକରି ଯେନ୍ ଆଡ଼େ ବି, ଲେଫ୍ଟ ଯାଉନ୍ କି ରାଇଟ ଯାଉନ୍, ଇମାନେ ଆଗକେ ଯାଇକରି ପରସ୍ପର ଛେଦ ନି କରବାର କଥା। ଇ ଯେନ୍ ଭିତରେ ଡିଷ୍ଟାନ୍ସଟା ରହେବା, ଇ ଯେନ୍ ଡିଷ୍ଟାନ୍ସ ଗ୍ୟାପ୍ ଅଛେ, ଇ ଡିଷ୍ଟାନ୍ସ ସବୁବେଲେ ସେମ୍ ରହେବାର କଥା। ଇନେ ଯଦି 4 ସେଣ୍ଟିମିଟର ହେଲା ଏମାନଙ୍କର ଦୁଇଟା ଇ ସରଳ ରେଖାରେ, ତ 4 ସେଣ୍ଟିମିଟର ଇ ଆଗକେ ଗଲା ବେଲେ ବି 4 ସେଣ୍ଟିମିଟର ଏକା ହେବାର କଥା ତାଙ୍କର ଗ୍ୟାପ୍ ବା ଡିଷ୍ଟାନ୍ସଟା। ତ ଇ ଦୁଇଟା ସରଳ ରେଖାକେ ଆମେ କହିପାରମା ସମାନ୍ତର ସରଳ ରେଖା ଦ୍ୱୟ। ତ 9 ନମ୍ବର ହେଟା ଏକା କହିଥିଲା। ଆପଣମାନେ କାଁ କରବେ? ସ୍କେଲ ଦ୍ୱାରା କାଟବେ, ସ୍କେଲ ବ୍ୟବହାର କରବେ ଆଉ ଦୁଇଟା ସମାନ୍ତର ସରଳ ରେଖା ଅଙ୍କନ କରବେ। କ୍ୱେଶ୍ଚନ ନମ୍ବର 10 କେ ଦେଖମା ଆମେ। ଇନେ ବାକ୍ୟ ମାନେ ଦିଆ ହେଇଛେ, କେନ୍ ବାକ୍ୟଟା ଠିକ୍ ଯେ ଆପଣମାନକେ ଭଲସେ ଜାନବାର ଅଛେ। ତ କ୍ୱେଶ୍ଚନ ନମ୍ବର 10 ର ପହଲା କ କେ ଦେଖମା, ଧ୍ୟାନ ଦେଇକରି ଶୁନବେ। ରେଖା କହିଲେ ଆମେ କେବଳ ସରଳ ରେଖାକୁ ବୁଝୁ। ଦେଖୁନ୍, ଯେତେବେଲେ ବି ରେଖା ଶବ୍ଦ ଆସବା, ସେଟା ସବୁବେଲେ ସରଳ ରେଖାକେ ଏକା ବୁଝାବା। ତ ଇ ବାକ୍ୟଟା କାଣା ଅଛେ? ଏଟା ଠିକ୍ ଅଛେ। ହେଲେ ସରଳ ରେଖା ଯେନ୍ତା କି ଏନ୍ତା ଥିସି। ତ ଯେତେବେଲେ ବି ରେଖା ଶବ୍ଦ ଆସବା, ସେଟା କାହାକେ ବୁଝାବା? ସରଳ ରେଖାକେ ଏକା ବୁଝାବା। ତ ପହଲା ବାକ୍ୟ ଥିଲା। ଖ ନମ୍ବର, ଗୋଟିଏ ବିନ୍ଦୁ ଦେଇ ଅସଂଖ୍ୟ ସରଳ ରେଖା ଅଙ୍କନ କରାଯାଇ ପାରିବ। ଏଟା ବି ଠିକ୍ ଅଛେ, ଆପଣମାନେ ଦେଖିଥିଲେ। ଖ ନମ୍ବର ଭାବି ନୁନ୍, ଇନେ ଲେଖୁଛେଁ, ଇନେ ଗୁଟେ ବିନ୍ଦୁ ନେଲେ, ଇ ବିନ୍ଦୁ ଦେଇକରି ଆମେ ଅସଂଖ୍ୟ ସରଳ ରେଖା ଅଙ୍କନ କରିଥିନା କି ନି? ଯେନ୍ ସାତଟା ପରେ ଘିଚିଥିନା, ତାପରେ ଚାଲିଥିଲା ନ ଯେ ଏନ୍ତା ଅସଂଖ୍ୟ ସରଳ ରେଖା ଅଙ୍କନ ବିଲକୁଲ ହେଇପାରବା। ତ ଇ ବାକ୍ୟ ବି କାଣା ସେଟା ଠିକ୍ ଅଛେ। ଗୋଟିଏ ବିନ୍ଦୁ ଦେଇ ଅସଂଖ୍ୟ ସରଳ ରେଖା ଅଙ୍କନ କରାଯାଇ ପାରିବ। ଗ ନମ୍ବର କେ ଦେଖମା, ଏକ ସମତଳରେ ଅବସ୍ଥିତ ଦୁଇଟି ବିନ୍ଦୁ ଦେଇ ଅସଂଖ୍ୟ ସରଳ ରେଖା ଅଙ୍କନ କରାଯାଇ ପାରିବ ବୋଲିଦେଲା ଏହା। ଗ ନମ୍ବରରେ କାଣା କହିଛେ? ଦୁଇଟା ବିନ୍ଦୁ ନଉନ୍ ଆର୍ ଇନେ ଅସଂଖ୍ୟ ସରଳ ରେଖା ଅଙ୍କନ କରୁନ୍ ବୋଲଛେ। ଏଟା A ବିନ୍ଦୁ ଭାବିନୁ, ଏଟା B ବିନ୍ଦୁ। ଆମେ ଇହାଦେ ଜଷ୍ଟ ଦେଖିଥିନା ଯେ ଦୁଇଟା ବିନ୍ଦୁ ଦେଇକରି କେବଳ ଗୋଟିଏ ମାତ୍ର ସରଳ ରେଖା ଅଙ୍କନ ହେଇପାରବା। ତ ଏନେ ଇ କହିଛେ ଅସଂଖ୍ୟ ସରଳ ରେଖା ଅଙ୍କନ କରିପାରବା ବୋଲଛେ, ତାହେଲେ ଏଟା ଠିକ୍ ହେବା କେଁ? ନାଇଁ, ଏଟା ହେଇଯିବା ଭୁଲ। ତାହେଲେ ଯେତେବେଲେ ଉତ୍ତରରେ ଲେଖବେ, ଇ ବାକ୍ୟଟା ନି ଲେଖବେ। ଗ ନମ୍ବର ବାକ୍ୟଟା କାଣା ହେଇଗଲା? ଏଟା ଭୁଲ ହେଇଗଲା। ଏହା ଦେଖମା ଆମେ ଘ ନମ୍ବର। ଏକ ସମତଲ ଉପରିସ୍ଥ ଗୋଟିଏ ବିନ୍ଦୁ ଦେଇ ମାତ୍ର ଗୋଟିଏ ସରଳରେଖା ଅଙ୍କନ କରାଯାଇପାରିବ। ଇହାଦେ ଆମେ ଜଷ୍ଟ ଦେଖିଥିନା ଯେ ଗୋଟିଏ ସମତଲରେ ଗୋଟିଏ ବିନ୍ଦୁ ଥିବା ବେଲେ କେତେଟା ସରଳରେଖା ଆମେ ଅଙ୍କନ କରିପାରୁଛୁଁ? ଅସଂଖ୍ୟ ସରଳରେଖା ଅଙ୍କନ କରିପାରୁଛୁଁ। କିନ୍ତୁ ଇ କାଣା କହୁଛେ? ଗୁଟେ ନ ସରଳରେଖା ଅଙ୍କନ କରିପାରବା ବୋଲଛେ। ତ ଏଇଟା ପାସ୍ ହେବା କେଁ? ବିଲକୁଲ ନି ହେ। ତ ଏଇଟା ବି କାଣା ହେଇଯିବା? ଭୁଲ ହେଇଯିବା। ତାହେଲେ ଆମେ ଗୋଟିଏ ସମତଲରେ ଗୁଟେ ବିନ୍ଦୁ ଦେଇକରି ଅସଂଖ୍ୟ ସରଳରେଖା ଅଙ୍କନ କରିପାରସୁଁ, ଇ କହୁଛେ ଗୁଟେ ନ ବୋଲଛେ, ସେଥିର୍ଲାଗି ଏଇଟା କାଣା ହେଇଗଲା? ଭୁଲ ହେଇଗଲା। ଏହା ଦେଖମା ଆମେ, ଏଟା ବି ଭୁଲ, ଘ ନମ୍ବର। ଅଛେ ତେଲ୍। ଦେଖୁନ୍, ଏକ ସମତଲରେ ଥିବା ଦୁଇଟି ବିନ୍ଦୁକୁ ଧାରଣ କରୁଥିବା ଗୋଟିଏ ମାତ୍ର ସରଳରେଖା ଅଙ୍କନ ସମ୍ଭବ। ଦେଖୁନ୍, ଗୋଟେ ସମତଲରେ ଦୁଇଟା ବିନ୍ଦୁ ଥିବା, ଏଟାର ନାଁ P ଆର୍ ଏଟାର ନାଁ Q, ଏନେ ଗୁଟେ ଖାଲି ସରଳରେଖା ଧାରଣ କରିପାରବା ବୋଲଛେ। ବିଲକୁଲ ଠିକ କହୁଛେ। ଗୁଟେ ସମତଲରେ ଦୁଇଟା ବିନ୍ଦୁ ଅଛେ ବୋଲେ ଏଟା ଖାଲି ଗୁଟେ ସରଳରେଖା ଏକା ଧାରଣ କରିପାରବା। ଏହା ଜଷ୍ଟ ଦେଖନା ଗରେ। ତ ହେନ୍ତା ତ ଇ କହିଛେ ଯେ ଗୁଟେ ନ ଧରି ପାରବା ବୋଲଛେ। ତ ଏଇଟା ବି କାଣା କହୁଛେ? ଏଇଟା ଠିକ କହୁଛେ। ଇ ବାକ୍ୟଟା ଯେନ୍ 1 ନମ୍ବର ବାକ୍ୟ କହଲା, ଏକ ସମତଲରେ ଥିବା ଦୁଇଟି ବିନ୍ଦୁକୁ ଧାରଣ କରୁଥିବା ଗୋଟିଏ ମାତ୍ର ସରଳରେଖା ଅଙ୍କନ ସମ୍ଭବ, ବିଲକୁଲ ରାଇଟ। ତ ଏହା ଦେଖମା ଆମେ 6 ନମ୍ବର। ଏକ ସମତଲ ଉପରିସ୍ଥ ଦୁଇଟି ଅସମାନ୍ତର ସରଳରେଖା ପରସ୍ପରକୁ ଗୋଟିଏ ମାତ୍ର ବିନ୍ଦୁରେ ଛେଦ କରନ୍ତି। ଯେନ୍ ଗୁଟେ ସମତଲରେ ଥିବେ ଅସମାନ୍ତର ସରଳରେଖା। ଅସମାନ୍ତର ବେଲେ କାଣା? ଇ ସରଳ ରେଖା ଗୁଟେ ଯାଉଛେ, ଆଉ ଗୁଟେ ସରଳ ରେଖା ଏନ୍ତା କରି ଯାଉଛେ, ଇଟା ଅସମାନ୍ତର ବଲମା। କେନେ ଗୁଟେ ଯିବେ ଆର୍ ଏମାନେ କାଣା ହେବା, ଗୁଟେ ବିନ୍ଦୁରେ ଛେଦ କରି ପକାବେ, କେନେ ଗୁଟେ, କେନେ ନା କେନେ ସେମାନେ ଛେଦ କରବେ। ତ ଏନେ କହୁଛେ ଯେ ଏକ ସମତଲ ଉପରିସ୍ଥ ଦୁଇଟା ଅସମାନ୍ତର ସରଳ ରେଖା ପରସ୍ପରକୁ ଗୋଟିଏ ମାତ୍ର ବିନ୍ଦୁରେ ଛେଦ କରବେ। ବିଲକୁଲ ଠିକ କହୁଛେ, ଅସମାନ୍ତର ସରଳ ରେଖା ଯେତେବେଲେ ବି ଛେଦ କରାବେ, କେବଳ ଗୋଟିଏ ବିନ୍ଦୁରେ ଏକା ଛେଦ କରବେ। ତ ସେଥିର୍ ଲାଗି 4 ନମ୍ବର ବି କାଣା କହୁଛେ? ଠିକ କହୁଛେ। ଏହା ଦେଖମା ଆମେ 6 ନମ୍ବର। ଦୁଇଟି ସମାନ୍ତର ସରଳରେଖାର କୌଣସି ଛେଦ ବିନ୍ଦୁ ନାହିଁ। ଦୁଇଟା ସମାନ୍ତର ସରଳ ରେଖାର କୌଣସି ଛେଦ ବିନ୍ଦୁ ନାହିଁ। ବିଲକୁଲ ଠିକ। ଦୁଇଟା ସମାନ୍ତର ସରଳ ରେଖା ଆମେ ଅଙ୍କନ କରମା, ଏମାନଙ୍କର କୌଣସି ଛେଦ ବିନ୍ଦୁ ହେବା କେଁ? ବିଲକୁଲ ନାଇଁ ହେବା। ଯେହେତୁ ଏମାନଙ୍କର ଗ୍ୟାପଟା କାଣା ହେବା? ସବୁନେ ସମାନ ରହେବା। ଇନେ ବି ଯେତେ ଗ୍ୟାପ ଥିବା, ଇନେ ବି ସେତେ ଗ୍ୟାପ ଥିବା, ଆଗକେ ବଢ଼ଲେ ଏମାନଙ୍କର ଗ୍ୟାପଟା ସମାନ ରହେବା। ବଏଲେ ଏମାନେ କୌଣସି ଠାନେ ଛେଦ ନି କରନ୍ ବଏଲେ ଛେଦ ବିନ୍ଦୁ ଆସବା କେଁ? ସେଟା ତ କହୁଛେ, ଦୁଇଟା ସମାନ୍ତର ସରଳ ରେଖାର କୌଣସି ଛେଦ ବିନ୍ଦୁ ନାହିଁ। ବଏଲେ ଏଇଟା ବି କାଣା ହେଇଗଲା? ଠିକ ହେଇଗଲା। ତ ଆମର 6 ନମ୍ବର ବି ଠିକ। ତ ଆପଣମାନେ ଦେଖିଲେ କେନ୍ କେନ୍ଟା ଠିକ ଯେ ଆର୍ କେନ୍ କେନ୍ଟା ଭୁଲ ଯେ, ସେଟାକେ ଠିକଟାକେ ଲେଖବେ ଆଉ ଭୁଲଟାକେ ଛାଣିଦେବେ। ଯଦି ଆପଣମାନକେ ଆମର ସଲ୍ୟୁସନ କରବାର ବା ସମାଧାନ କରବାର ତରିକା ଭଲ୍ ଲାଗୁଛେ, ତାହେଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ କରବାର ବିଲକୁଲ ନି ଭୁଲବେ। ଆର୍ ଆପଣମାନେ କାଁ କରବେ, ଯାହା ବି ଅଭ୍ୟାସ କାର୍ଯ୍ୟ ମାନେ ସବୁ କରାଗଲାନ, ଆର୍ ଇମାନଙ୍କର ଯେନ୍ ଜ୍ୟାମିତିରେ ମୌଳିକ ଧାରଣା, ଇଟା ଇ ଟପିକ ୱାଇଜ ମୁଇଁ 6 କ୍ଲାସର, 7 କ୍ଲାସର ଅଲରେଡି ସବୁ ମୁଇଁ ଟପିକ ୱାଇଜ ସାରି ଦେଇଛେଁ। ହେଟାକେ ଦେଖବେ ବେଲେ ଆପଣମାନେ ଏଟା ନିଜେ କରିପାରବେ। ଆମର ଆନ୍ସର ବି ଦେଖବାର ବି ନି ପଡ଼େ, ଆପଣମାନେ ଦେଖଲେ, ପଢ଼ଲେ ବେଲେ ଭଲସେ ବୁଝିପାରବେ।